ଜୟ ମା ସମଲେଇ। ସକାଲର 8 ବାଜିଥିଲା ଆଉ ଆମେ ମା ଛୁଆ ବୁଆ ଗାଧିକିନା ପୁରା ରେଡି ହେଇଯାଇଥିଲୁ ନ। କେନ୍‌କେ ଯାଉଛୁ, ହେଟା ଆପଣମାନେ ଲାଷ୍ଟ ଭିଡିଓ ତକ୍ ଦେଖିଲେ ହିଁ ଜାନିପାରବେ। ସବୁବେଲେ ମା ବୁଆ ଶିଖେଇଛନ୍ କି ତୁମେ ଯେତେବେଲେ ଯେନ୍ ଗୁଟେ ଭଲ୍ କାମ କରିକି ଯିବ ବେଲେ ଠାକୁରକେ ମୁଡ଼ିଆ ମାରବ ଆଉ ବ୍ଲେସିଂ ନେଇକି ଯିବ। ବେଲେ ଇଟା ଆମେ ସମସ୍ତେ ମୁଡ଼ିଆ ମାରିକିନା ଚାଲଲୁ। ଆଉ କାଁ ହଉଛି କି ଆଜି ହଉଛି ଆମର ସ୍ପେସିଆଲ, ମାନେ ଭଲ୍ ଦିନଟେ। ଆଜି ହଉଛି ପ୍ରଥମ ଶ୍ରାବଣ ମାସର ଫାର୍ଷ୍ଟ ସୋମବାର, ବେଲେ ଗୁଟେ ଭଲ୍ ଜିନିଷଟେ କରବାର୍ ଲାଗି ଯାଉଛୁଁ। ଆମର୍ ପୁଅ ନାଇଁ ଜାନିଥାଇ ଏଇଟା କେନ୍‌କେ ଯାଉଛେ, ଲେକିନ୍ ସେ ଯେତ୍କି ଉସତ୍ ହଉଥିଲା କି ନି, ମୁଇଁ ଆପଣମାନଙ୍କୁ ସତେ ନାଇଁ ଜନେଇ ପାରେ। ଆଉ ଆମେ ଦୁଇ ଜଣ ଏଇଟା ପଛାଡ଼େ ହସୁଛୁଁ। ସେ ବିଲକୁଲ ତାକେ ଜଣା ବି ନାଇଁନ କି ସେ 3 ଘଣ୍ଟା 4 ଘଣ୍ଟା ଲାଗି ଏବେ କେନ୍‌କେ ଯାଉଛେ, କାଣା କରୁଛେ। ମୁଇଁ ଯେତ୍କି ଜାନିଛେ, ସବୁ ଛୁଆମାନେ ଫାର୍ଷ୍ଟ ଦିନ କାନ୍ଦସନ୍ ହେ ଜାଗାକେ ଗଲେ, ଲେକିନ୍ ଇଏ ପୁରା ଉଲ୍ଟା। ବୋଇଲେ ତାର୍ ଏତ୍କି ଏକ୍ସାଇଟମେଣ୍ଟ ବଢ଼ି ଯାଇଛେ ଯେ ମାନେ ପୁରା ଦେଖୁନ୍ ସେ କେନ୍ତା ହଉଛେ, ପଚରଉଛେ, "4 आ गया, ଓପନ୍, ଓପନ୍", ଏନ୍ତା କିନି ସେ କିଛି ତାର୍ ଭାଷା ଥି କାଣା କାଣା ପଚରଉଛେ ଯେ ଆମକୁ, ଆମେ ବି ତାକେ ରିପ୍ଲାଏ ଦଉଛୁଁ। ବୋଇଲେ ହାତ୍ ଧରିକିନା ବାବୁ ମୋର୍ ସୁତର୍ ବାଗିର୍ ପଲଉଛେ, ଆଉ ପାପା ଇଆଡୁ ସ୍କୁଟି ନେଇକିନା ହିରୋ ହେଇକି ଉଡ଼ିକି ପଲେଇ ଯାଉଛନ୍। ଯେ ମୋର୍ ପୁଅ ଫାର୍ଷ୍ଟ ଟାଇମ୍ ଲାଗି ସ୍କୁଲ ଗଲା, ପ୍ଲେ ସ୍କୁଲ। ତ ଫାର୍ଷ୍ଟ ଟାଇମ୍ ଲାଗି ଗଲା ବେଲେ ମ୍ୟାଡ଼ାମ୍ ହେନୁ କହିଲେ କି ସମସ୍ତଙ୍କ ଛୁଆମାନେ କାନ୍ଦସନ୍, ତୁମେ ବସ ବୋଲିକିନା। ଦେଖଲା ବେଲେ ମୁଇଁ ଭାବୁଥିଲି, ହଁ, ମୋର୍ ଛୁଆ ବୋଧେ କାନ୍ଦବା ଆଉ ଦେଖି ଆସ୍ବା। ଦେଖଲା ବେଲେ ମୁଇଁ ବସିଛେ, ଗୋଡ଼ ହାତ ହଲେଇକିନା ବସିଛେ, ନଖ୍ ନୁଖା ପୁରା ଖାଇ ସାରିଲିନ ଅଧା ଚିନ୍ତା ଥି। ଦେଖଲା ବେଲେ ମୋର୍ ଛୁଆ ଯେ 4 ଘଣ୍ଟା ହେଇଗଲାନ, ବାହାରକେ ବି ନାଇଁ ବାହାରବାର୍। କାଁ ଯେ ତାକେ ବହୁତ ଖୁସି ଲାଗି ଯାଉଛେ ସ୍କୁଲ ଥି, ତାକେ ଏତ୍କି ଭଲ୍ ଲାଗଲା ଯେ ମତେ ବିଲକୁଲ ବି ଆଉ ସୋର୍ ନାଇଁ କଲା ସେ। ହେ ଖୁସି ଥି ମୁଇଁ ତାକେ ଗୁଟେ ଘିନିଦେଲି ସୁଇଟ୍ କର୍ନ। ତାର୍ ଫେଭରାଇଟ୍ ହଉଛେ ସୁଇଟ୍ କର୍ନ, ସେ ବହୁତ ଖାଇସି ସୁଇଟ୍ କର୍ନ। ସବୁ ପାର୍ଟ ମାନେ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍। ଆଗକେ।